Hello guys, welcome to my mini vlog କେ। ତ ଭାଇ, ଇଟା ମୁଇଁ ନୂଆପଡ଼ା ବଜାର ଯାଇଥିନି, ଆଉ କାଁ କାଣା ଆନିଛେଁ ଦେଖ ଇଟା। ଆମର୍ ଫ୍ୟାମିଲି ଲାଗି ପୁରା ସବକର୍ ଲାଗି ହିଁ ଚପଲ ଆନିଛେଁ, ଜାନଲ କିନି, ପୁରା ଗୁଟେ ବେଗ୍ ହେଇଯିବା କହେଲେ, ପୁରା ଗୁଟେ ବେଗ୍ ହେଇଯିବା, ସବକର୍ ଲାଗି ଚପଲ ଆନିଛେଁ। ତ ତାର୍ ସାଙ୍ଗେ ସାଙ୍ଗେ ଇଟା ମୁଇଁ ନିକର୍ ଦୁଇଟା ବି ଆନିଛେଁ। ତ ଦେଖିପାରୁଥିବ ଇଟା ଭିଡିଓରେ, ମୋର୍ ଡେଲି ଭ୍ଲଗ୍‌ରେ। କାଣା କି ଛୋଟ୍ ଛୋଟ୍ ଜିନିଷ୍ ବି ବତାବାକେ ପଡ଼୍ସି। ତ ଇଟା ଦେଖ, ପକଡ଼ି ପୁକଡ଼ା ଛାନବାର୍ ଲାଗି କାଣା ଝରା ଗୁଟେ ଆନବୁ କହିଥିଲା ମୋର୍ ମା ଯେ, ଇଟା ଅନା ହେଇଛେ। ତାପରେ ଇଟା ଟର୍ଚ ଲାଇଟ୍‌ଟେ ଅନା ହେଇଛେ, ଚାର୍ଜିଂ ବାଲାଟା। ଦୁଇ ସାଇଡ୍, ଗୁଟେ ସାଇଡ୍‌କେ ଆଗାଡ଼ି ଚଲସି। ତାର୍ ସାଙ୍ଗେ ସାଙ୍ଗେ ପରଫ୍ୟୁମ୍‌ଟେ ଆନିଛେଁ ଇଟା। ଯେତେ ଘରେ ଚଲବାର୍ ଜିନିଷ୍ ମାନେ ଛୋଟ୍ ଛୋଟ୍‌ଟା ମାନେ ଆନି ଆନି ଗୁଟେ ବେଗ୍ ହେଇଗଲାନ, ଜାନଲ କିନି ଇଟା। Hello guys, welcome to my mini vlog କେ। ତ ଭାଇ, ଇଟା ମୁଇଁ ନୂଆପଡ଼ା ବଜାର ଯାଇଥିନି, ଆଉ କାଁ କାଣା ଆନିଛେଁ ଦେଖ ଇଟା। ଆମର୍ ଫ୍ୟାମିଲି ଲାଗି ପୁରା ସବକର୍ ଲାଗି ହିଁ ଚପଲ ଆନିଛେଁ, ଜାନଲ କିନି, ପୁରା ଗୁଟେ ବେଗ୍ ହେଇଯିବା କହେଲେ, ପୁରା ଗୁଟେ ବେଗ୍ ହେଇଯିବା, ସବକର୍ ଲାଗି ଚପଲ ଆନିଛେଁ। ତ ତାର୍ ସାଙ୍ଗେ ସାଙ୍ଗେ ଇଟା ମୁଇଁ ନିକର୍ ଦୁଇଟା ବି ଆନିଛେଁ। ତ ଦେଖିପାରୁଥିବ ଇଟା ଭିଡିଓରେ, ମୋର୍ ଡେଲି ଭ୍ଲଗ୍‌ରେ। କାଣା କି ଛୋଟ୍ ଛୋଟ୍ ଜିନିଷ୍ ବି ବତାବାକେ ପଡ଼୍ସି। ତ ଇଟା ଦେଖ, ପକଡ଼ି ପୁକଡ଼ା ଛାନବାର୍ ଲାଗି କାଣା ଝରା ଗୁଟେ ଆନବୁ କହିଥିଲା ମୋର୍ ମା ଯେ, ଇଟା ଅନା ହେଇଛେ। ତାପରେ ଇଟା ଟର୍ଚ ଲାଇଟ୍‌ଟେ ଅନା ହେଇଛେ, ଚାର୍ଜିଂ ବାଲାଟା। ଦୁଇ ସାଇଡ୍, ଗୁଟେ ସାଇଡ୍‌କେ ଆଗାଡ଼ି ଚଲସି। ତାର୍ ସାଙ୍ଗେ ସାଙ୍ଗେ ପରଫ୍ୟୁମ୍‌ଟେ ଆନିଛେଁ ଇଟା। ଯେତେ ଘରେ ଚଲବାର୍ ଜିନିଷ୍ ମାନେ ଛୋଟ୍ ଛୋଟ୍‌ଟା ମାନେ ଆନି ଆନି ଗୁଟେ ବେଗ୍ ହେଇଗଲାନ, ଜାନଲ କିନି ଇଟା।